ହ୍ୟାଲୋ ଦୋସ୍ତ, ନମସ୍କାର। ଆପ୍ ସବକୁ ଅଞ୍ଜଲି ପିଙ୍କ୍ ଫ୍ୟାମିଲି ବ୍ଲଗ୍ ନେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଆଜିର୍ ଦିନର୍ 11 ବଜେ ଷ୍ଟାର୍ଟ କରୁଛେଁ। ସବୁ କାମ୍ ସାଇଲି, ଘରର୍ ଗଧା ଗୁଡ଼ା କରି ସାଇଲି, ଆଉ ମୁଡ୍ ଧୁଇଛେଁ ବି, ପୁରା କଞ୍ଚା କଞ୍ଚା ବାଲ୍ ଅଛି ଆଉ ବାନ୍ଧି ଦେଇଛେଁ। ତ ଆପଣମାନଙ୍କୁ ଆଜକା ମାଖନ୍ ଚନା ଆଲୁର ତରକାରୀ ରେସିପି ସେୟାର କରମି। ତ ମୁଇଁ କେନ୍ତା ରାନ୍ଧିଛେ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍, ମାଖନ୍‌କେ କାଟିଦେମା, ଆଉ ଚନାକେ ତ ବୁତରେଇ କରି ସିଝେଇ ଦେଇଛେଁ, ଆଲୁ ଆଉ ମାଖନ୍‌କେ କାଟମା। ତ ଏଇଟା ମୋ ନାନୀ ଦେଇଥିଲା ମାଖନ୍, କାଏଲ୍ କାଟଲି ଆଉ ମାଖନ୍ ଶାଗ୍ ରାନ୍ଧିଥିଲି, ଆଉ ଆଜକା ତରକାରୀ ରାନ୍ଧମି ବୋଲି ଟିକେ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରମି କହିଲି। ଆଉ ଚାଲୁନ୍, ଏଛେନକା ରାନ୍ଧମା। ଆଉ ବହୁତ ଦିନ ହେଇଗଲାନ ଭିଡ଼ିଓ ବନେଇ ନାଇଁ ପାରବାର୍, କାଏଁକି ଦିହେଁ ବି ମୋର୍ ଭଲ୍ ନାଇଁ ଥେ, ଥଣ୍ଡା ଖାଁସି ଜହ ହେଇଯାଇଥିଲା, ସେଥିର୍ଲାଗି ବୋଲି ଭିଡ଼ିଓ ବନେଇ ନାଇଁ ପାରୁଥିଲି। ଫେର୍ ବି ଖାଁସି ନୁହେଁ ଛାଡ଼େ, ମୋର୍ ଆଉ ଆମର୍ ଅନିଶ ବେଟାର ଖାଁସି ନୁହେଁ ଛାଡ଼େ। ତ ଖାଁସିଟା ଖାଁସି ଖାଁସି ପୁରା ଏତେ ଖାଁସିବୁ ତ ଭିଡ଼ିଓ କାଣା ବନାବୁ, ଖାଁସିର ଆବାଜ ସବୁ ଭିଡ଼ିଓରେ ଆସ୍ବା, ସେଥିର୍ଲାଗି ବୋଲିକରି ଭିଡ଼ିଓ ନାଇଁ ବନେଇତେ। ତ ଚାଲୁନ୍, ତ ଆପଣମାନଙ୍କର ସାଙ୍ଗେ ସେୟାର କର୍ମା, ମାଖନ୍ ତୁନ୍ ତରକାରୀ ରେସିପି ଆପଣଙ୍କର ସାଙ୍ଗେ ସେୟାର କର୍ମା। ତ ଚାଲୁନ୍, ମାଖନ୍‌କେ କାଟି ନେମା ଏଛେନକା। ତ ଇଟା ସେ ମାଖନ୍ ଏ, ଦେଖୁନ୍ କେତେ ବଡ଼୍ ମାଖନ୍। ତ ଇଟାକେ କାଟ୍ମା ଆଉ ତରକାରୀ ରାନ୍ଧମା। ଇଟାକେ କାଟି ଦେସି ଇଟାକେ ପହେଲା, ଦେଖିପାରୁଥିବେ। ପିଆଜ୍ ବି କାଟିଦେଲିନ, ଏଦି କଢ଼େଇ ବି ବସେଇ। ତ ଚନା ସିଝାଲାଟା ଇଟା, ଆଉ ତେଲ୍ ବି ଗରମ ହେଇଗଲାନ, ପିଆଜକେ ଡାଲି ଦେମି। ଆଉ ପିଆଜକେ ଲାଲ୍ ହେବା ତକ୍ ଭାଜମା। ପିଆଜ ଲାଲ୍ ହେବାର ତକ୍ ଭାଜମି, ଆଉ ତାରପରେ ହେଇଗଲାନ, ରସୁଣ ମସଲା ଡାଲି ଦେମି। ମସଲା ପରେ ଏଖନ୍ ହଲ୍ଦିକେ ଡାଲି ଦେମି ଆଉ ଭଲସେ ଏଟା ମିକ୍ସ କରିକରି ମସଲାକେ ଭାଜମି। ମସଲା ଟିକେ ଭାଜି ହେଇଗଲାନ, ଟମାଟରକେ ଡାଲି ଦେମି କାଟିଟା, ଆଉ ଭଲସେ ସିଝବାର୍ ତକ୍ ମସଲାକେ ଭାଜି ଦେମା। ମସଲା ପୁରା ଲାଲ୍ ହେବାର୍ ତକ୍ ଭାଜମି। ପୁରା ଲାଲ୍ ହେଇଯିବା ମସଲା, ମସଲା ସବୁ ଟମାଟର ଫମାଟର ସବୁ ସିଝିଯିବା। ତାରପରେ ମାଖନ୍ ଆଲୁ ଚନାକେ ଲାଲ୍ ହେଇଗଲାନ, ଏଛେନକା ମାଖନ୍ ଆଲୁକେ ଲଗେଇଦେମା। ଏଥି ସବୁ ମାଖନ୍ ଆଲୁ ଟିକେ ଭଲସେ ଭାଜି ହେଇଯିବା, ସିଝିଯିବା ବେଲେ ତାରପରେ ଚନାକେ ଡାଲମି। ଏଇଟା ଭଲସେ ମିକ୍ସ କରିଦେସି। ଏଥି ଟିକେ ଏଥି ନୁନ୍ ବି ଦେଇ ଦେଇଛେ। ଆଉ ଏଇଟା ଭଲସେ ସିଝିଯିବା ବେଲେ ତାରପରେ ଚନାକେ ଦେଇଦେମି, କାରଣ କି ଚନା ସିଝାଲାଟା ତ ମାଖନ୍‌ଟା ସିଝିଯିବା ବେଲେ। ଦେଖୁନ୍, ମସଲା ବି ତାର ସାଙ୍ଗେ କେନ୍ତା ଭଲସେ ଭାଜି ହେଇଗଲାନ ମୋର୍ ମାଖନ୍ ଆଉ ଚନା, ଏଇଟା ଦେଖିପାରୁଥିବେ। ତ ଚନାକେ ଏଛେନ୍ ଡାଲି ଦେମି ଆଉ ମିକ୍ସ ତରକାରୀ ବି ହେଇଗଲା। ଦେଖୁଥିବେ, ଚନା ଆଲୁ ମାଖନ୍ କରି ତରକାରୀ। ତ ତରକାରୀ ହେଇଗଲା, ଆମର୍ ତରକାରୀ ବନିଗଲା। ତ ଅନିଶ ବେଟା, ଖାଇବ କି ନାଇଁ? ତରକାରୀ ଖାଇବ କି ନାଇଁ? କାଁ ହେଲା ଯେ? ମାଖନ୍ ନାଇଁ ଖାଅ? କାଁ ଯେ ନାଇଁ ଖାଅ? ଇଥର ଝୋର୍ ନାଇଁ ଖାଏମି ବୁଥି। ତ ମାଖନ୍‌ର ରାନ୍ଧିଛୁ ଆଉ ଏଠି ପଖାଲ୍ ଭାତ୍ କରିଛୁ, ମାଖନ୍ ତରକାରୀ ଆଉ ଆମର୍ ପଖାଲ୍ ଭାତ୍ କରି ଖାଏମା। ତ ଆମେ ରାନ୍ଧି ସାରି ଦେଲୁ ତରକାରୀ, ଦେଖିଲେ ମାଖନ୍ ଆଲୁ ଚନାର ତରକାରୀ ଆପଣମାନଙ୍କୁ। ତ ଏନ୍ତା ରାନ୍ଧସୁଁ। ତ ଆଜି ପଖାଲ୍ ଭାତ୍ ସାଙ୍ଗେ ଖାଏମୁ। ଏଟା କାଁ କରବ? ତ ତାଙ୍କର ଏକ୍ଜାମ୍ ଚାଲିଛେ ବୋଲି ଘରେ ଅଛେ, ନାହେଲେ 4 ବଜେ ଆଏସନ୍ ପଢ଼ିକରି। ଏକ୍ଜାମ୍ ଚାଲିଛେ, କାଲ୍ ସରବା। କାଲ୍ ଡ୍ରଇଂ ଅଛେ ଆଉ କାଲ୍ ଲାଷ୍ଟ ପରୀକ୍ଷା, ତାରପରେ ପରୀକ୍ଷା ସରବା। ତାରପରେ 2 ଦିନ କେତେ ପଢ଼ିଯିବେ, ତାରପରେ ଦଶହରା ଛୁଟି ହେଇଯିବା। ତାରପରେ ସମସ୍ତେ ଘରେ ଛୁଆମାନେ ଆଉ ମାମୁଁ ଘର୍ ମାନକେ ଯିବେ ଦଶହରା। ତ ଆମେ ବସିଗଲୁ ଖାଇବାର୍‌କେ। ଏଦି ଅନିଶ ଆଉ ମୁଇଁ ପଖାଲ୍ ଭାତ୍ ଆଉ ଆମର୍ ଆଲୁ ଚନା ତରକାରୀ। ତ ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ କରି ନିଶ୍ଚୟ ବତାବେ। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର କରିଦେବେ ଆଉ ସବସ୍କ୍ରାଇବ୍ ବି କରିଦେବେ। ଭିଡ଼ିଓକେ ଏନେ ରଖୁଛେଁ। Bye bye.